ଛଡ଼ା। ହରେ ଧରି ଧୁତି କର ନେଇ ନିଜ ପୁର ମକର ଲୋ। ସଖୀରେ କିଣି ମତେ ବିଜେ କଲ। ସେ ମକର ଲୋ। ବାବା। ଦେଖ ତ, କାଲେ ନେ କେବେଲେ ନେ ହେତେ ନିଶା ରାତି କେନ୍ତା ଆଇଲ ବୋଲୁଛେ ଲୋ? କେନ୍ତା ଆସଲ ବୋଲୁଛ? ହଁ। ଏ, ତୁମର କଥାଟେ ମନେ ପଡଲା ଯେ ଲୋ ବୁଲି ଆସଲି। ମୋର କଥା ମନେ ପଡଲା? ହେଲେ କାଣା ମନେ ପଡଲା ଜାନିଛ? ହେଁ? କାଣା ଲୋ? ହେ ଦୂତୀ ମିଲି ରାଧାର ପାଶ ମକର ଲୋ। ଆହା ଦୂତୀ ମିଲି ରାଧାର ପାଶ ମକର ଲୋ। ଏ ମା ଦୂତୀ ମିଲି ରାଧାର ପାଶ ମକର ଲୋ। ଏ ଆନିଛେ ମୁଇଁ ଲୋ ବଡ଼େ ସନ୍ଦେଶ, ଆନିଛେ ମୁଇଁ ଲୋ ବଡ଼େ ସନ୍ଦେଶ। ଏ ମତେ ପଠେଇ ଅଛନ୍ ନନ୍ଦ ଶିଷ୍ୟ ମକର ଲୋ। ହେ ମତେ ପଠେଇ ଅଛନ୍ ନନ୍ଦ ଶିଷ୍ୟ ମକର ଲୋ। ହଉରେ, ହଉରେ, କାହ୍ନୁ ସାଙ୍ଗରେ ରେ, ହଉରେ, ହଉରେ, କାହ୍ନୁ ସାଙ୍ଗରେ ରେ। ମତେ ପଠେଇ ଅଛନ୍ ନନ୍ଦ ଶିଷ୍ୟ ମକର ଲୋ। ହେ ମତେ ପଠେଇ ଅଛନ୍ ନନ୍ଦ ଶିଷ୍ୟ ମକର ଲୋ। ହେ ମା ଦୂତିକା ବୋଇଲେ ଶୁଣଲ ସହି, ଆର୍ ଗୁପତ କଥା ଏ କହିବି ମୁଇଁ। କାଣା ଗୁପତ କଥା କହବ? ମତେ ପେଶିଛନ୍ତି ନନ୍ଦ ନନ୍ଦନ। ସତେ କେଁ? ହେ ମା ତୁମ ଠାରେ ତାଙ୍କର ଭଜିଛି ମନ, ସେ ତ ପୁରୁଷ ଭ୍ରମର। ଭାଇ, କାଇଁ ଭାବି ଚିନ୍ତି କଥାବାର୍ତ୍ତା କର। ଇ ମା, କାଁ ହେଲା ଯେ? କଥା ବୋଲି କଥା କହୁଛ କାଁ ଏଟା? ଇ ମା, ମୁଇଁ କାଁ ବଏଲି ବାଏ? କାଁ ବଏଲ? ହଏ। ସୋର କର ତ, କାଁ ବଏଲ ଯେ? ମା, କାଁ ବା ବଏଲି ମୁଇଁ? କାଁ ବଏଲ? ମୁଇଁ ତ କିଛି ନି କହେ। ଏ ଆଜି ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ। ହେ ଆଜି ନନ୍ଦ ସୁତ ସଙ୍ଗେ ବିହରିବ ରଙ୍ଗେ। ସଜନୀ ଲୋ। ସହିରେ ପୂର୍ବ ଭାଗ୍ୟ ଥିଲା ତୋର। ପୂର୍ବ ଭାଗ୍ୟ, ମୋର ପୂର୍ବ ଭାଗ୍ୟ ଥିଲା କେଁ? ଲୋ। ହେ ପିଲା ତ ଛୋଟ ଅଛନ୍ ଲୋ। ଆର୍ ହେନ୍ତା କଥା କେନୁ ଜାନବେ ମାନେ? ଏ ମା, ହେ ପିଲା ପରେ ଛୋଟ ଅଛନ୍ ଦେଖୁଛ ଗୋ। ଆଗୋ, ଛୋଟ ଅଛେ ପରେ। ହେ ପିଲା ତ ଯେନ୍କେ ଗଲେ ଗଗ ଖା ହେଲା ନ। ଏଇ! ଆଁ? ଗଗ ଖା ବୋଲଛେ। ଗ ଖା ନି ସେ କାଣା ସେ? ମା, ଏନ୍ତା କାଣା ଖାଇଦେଲେ ଯେତେ ଜଲଦି ବଢ଼ି ଗଲେ ଗୋ? ବେଙ୍ଗ ଖାଇଦେଲା, ଡେଙ୍ଗ ହେଇଗଲା। କାଣା ଖାଇଲା? ବେଙ୍ଗ। ବେଙ୍ଗ ଖାଇଲା, ଡେଙ୍ଗ ହେଲା। ହଁ, ହଁ, ହଁ। ଆର୍ ଇମାନେ କେନ୍ତା ସେ ବଢ଼ି ନି ପାରବା? ଇମାନେ ବେଙ୍ଗ ନି ଖାଇବାର ହେତି। କାଣା ଖାଉଛନ୍? ଇମାନେ ସେ ରୁଟି ଖାଉଛନ୍। ହେତି ଲାଗି ବୁଠି ହଉଛନ୍। ହଁ। ଯେ ମକର ଲୋ, ଯେ ଶୁନ ତ। ହେ ପିଲା ଭାଲ୍, ତାଙ୍କର ବୁଦ୍ଧି ସୁଦ୍ଧି ନିନ ବୋଲି କହିଦେଲେ ତମକୁ। ତମେ ତ ଦୁଇ ଦୁଇଟା ଛୁଆର ମା ହେଲନ, ଏତେ ଦିନ ଘର କଟଲନ, ତମେ ତ ଭାବି ପାରଲା କଥା, କେନ୍ତା ବୋଲି କଥା କହେମି ବୋଲିକରି। ମାମୁ, କାଏଁ? ହେଟା କାଣା ଭାବିଛ? ନା ଗୋ, ହଁ। ଦେଖ ତ, ଆମର ଖଟି ଯିବାର ନି ହେଲେ ବି ବର୍ଷେ ହେଲାନ। ହଁ। ବର୍ଷେ ହେଲାନ। ବର୍ଷେ? ଯେନ୍ ଦିନୁ ମା ଘରନୁ ଶାଶ ଘରକେ ଗନୁ, ସେ ଦିନୁ ଆମର ବର୍ଷେ ହେଲାନ। ମୁଇଁ ଯେ ଖଟବାର 6 ମାସ ହେଇଛେ, ଦେଖ ତ ମତେ ଯେ ଯୁଡ଼ା ଯୁଡ଼ା ଦୁଇଟା ହେଇଦେଲି ନ। ଏ, ଇଟା ଯୁଡ଼େ ହେଇକି 3 ନମ୍ବର ଲୁଣି ହେଇଛେ। ଆର୍ ମୋର୍ ମକର ଗୁଠେ ନେ। ଇଟା ଗୋଟା କେନ୍ ନେ ହେ? ହେ ହେଥିର୍ ଲାଗି। ରେସନ କାର୍ଡ ନାଇନ। ଚାଲ, ହେ ମନ୍ଦିର ଟିକେ ଗଢ଼ା ହେଇଛେ ଯେ ହେନେ ପାନି ଟିକେ ହେଲେ ଢାଲବ ବୋଲିଛେ। ଯେ ମକଲୋ, ଆର୍ ତୋର କଥା ଶୁନି ମୋର୍ ମନ୍ କେନେ ଗଲା। ହଁ, କଲେ କାଁ ହେସି, ମନ୍ କେ ନାଇଁ। ଆର୍ ତୋର କଥା ଶୁନି ମୋର୍ ମନ୍ କେନେ ଗଲା ରେ, ପଲାନ ବଛଏଲା, ହେ ତୁଇ ପଲାନ ବଛଏଲା। ମନ୍ କରିଥା, ନାଇଁ ପସ୍ତାବ। ମକଲୋ, ଆର୍ ତୋର କଥା ଶୁନି ମୋର୍ ମନ୍ କେନେ ଗଲା। ମକଲୋ, ଆର୍ ତୋର କଥା ଶୁନି ମୋର୍ ମନ୍ କେନେ ଗଲା। ଆର୍ ତୋର କଥା ଶୁନି ମୋର୍ ମନ୍ କେନେ ଗଲା। ହେ ତୁଇ ପଲାନ ବଛଏଲା। ଭାଇକେ ଦେଖ ତ, ତାର କଥା ବଲେ ତା ନା ପାରେ ହଉଛେ, କେନ୍ତା କେନ୍ତା କଥା କହୁଛେ। ମା ଗୋ, କେଡ଼େ ଘା ମୁହଁଟା ଫୁଲେଇଛେ, ଗଲେ ନି ହେ? ହଁ, ଆରେ ସେହି ଶ୍ୟାମ ଘନ ମୋର ବୟସରେ ସାନ, ସେ କାହୁଁ ଜାନିବେ କି ରତିର ବିଧାନ। ଏ ପିଲାକେ ବୟସ ଥି ସାନ ବୋଲସି ଦେଖ ତ, ହେ। ମା ଗୋ, ହେ ପିଲା ଘନେ କାଁଟା ଅଭାବ? ତାର ଆଗାଡ଼େ ଦେଖବୁ ଯେନ୍ତା, ତାର ପଛାଡ଼େ ଦେଖବୁ ସେନ୍ତା, ବାବଲି ବାଲକେ ଦେଖବୁ ଯେନ୍ତା, ତାର ଭିତରି ଦେଖବୁ ସେନ୍ତା। କାଁଟା ଅଭାବ ହେଇଛେ ରେ? ହଁ, ଆରେ ସେହି ଶ୍ୟାମ ଘନ ମୋର ବୟସରେ ସାନ, ସେ କାହୁଁ ଜାନିବେ କି ରତିର ବିଧାନ। ସେହି ଶ୍ୟାମ ଘନ ମୋର ବୟସରେ ସାନ, ସେ କାହୁଁ ଜାନିବେ କି ରତିର ବିଧାନ। ତୋର କଥା ଶୁନି ମୋର୍ ମନ୍ କେନେ ଗଲା। ତୋର କଥା ଶୁନି ମୋର୍ ମନ୍ କେନେ ଗଲା ରେ, ପଲାନ ବଛଏଲା। ଆରେ ଯା ରେ ଢେରି, ବଜାର ବୁଲି, ତୁଇ ହେବୁ କା ଆମର୍ ଭଲି? ଇ ଢେରି ଆମର୍ ନା କଟି ହଉଛେ। ହଁ। ହେଁ? ସତେ। ତମକୁ ଡର ଭୟ ନାଇଁ ନା ବୋଲ? ନାଇଁ ନା। ଆର୍ ଯା ରେ ଢେଲି ବଜାର ବୁଲି, ତୁଇ ହେବୁ କା ଆମର୍ ଭଲି? ଯା ରେ ଢେଲି ବଜାର ବୁଲି, ତୁଇ ହେବୁ କା ଆମର୍ ଭଲି? ତୁଇ ହେବୁ କା ରେ ଆମର୍ ବାଗର? ସତେ। ହେଁ। ମୁଇଁ ତମର ଭଲିଆ ତ ହେଇ ନାଇଁ ପାରେ ଯେ। ମୁଇଁ ତମର ଭଲିଆ ବିଲକୁଲ ବି ନାଇଁ ହେଇପାରେ। ଆମର ବାଗୁ ଖାନା ପିନା ଖାଇ ପାରବ ତ? ହଁ, ନାଇଁ ଖାଇ ପାରେ। କେନ୍ତା ଦିଶୁଛ ଖେଡ଼ଖେଡ଼ି ମେକା ମାବର ପୁଟକି, ପୁଟକି ପାଲିର ପୁଟକି। ତାର ପେଟ ଫୁଟା ବି ନି ଦିଶବା। ଦେ। ଆର୍ ଗୀତେ କହଇ ମଙ୍ଗଳ ବାରିକ ପିଲା, ଏ ଗୀତେ କହଇ ମଙ୍ଗଳ ବାରିକ ପିଲା ରେ, ପଲା ନବ ଛଏଲା, ଏ ଠେଲି ପଲା ନବ ଛଏଲା। ତ ହେଲା କି ନି? ତମର ବଲିଆ ହେବାର ବି ନାଇଁ ନ। ହେ ରହି ଯା ରେ ମନା ବଛଏଲା। ରଙ୍ଗାଧର କଥା ଶୁଣି ମୋର ମଥା, ରଙ୍ଗାଧର କଥା ଶୁଣି ମୋର ମଥା, ଆର୍ ରଥ ଚକ୍ର ପ୍ରାୟ ଘୁରି ଉଠିଲା ରେ। ରହି ଯା ରେ ନବ ଛଏଲା ରେ, ନବ ଛଏଲା। ଆ କପଟ କରି ମତେ ଦୂତୀ ନେବୁ ଭୁଲେଇ କିଲୋ ନେବୁ। ଆ କପଟ କରି ମତେ ଆର୍ କପଟରେ ସେ ଦଶାନନ। ଯୋଗୀ ବେଶ ଧରିଲା ପୁଣ ଲୋ, ମୋ ଦୂତକେ। କପଟରେ ସେ ଦଶାନନ। ଯୋଗୀ ବେଶ ଧରିଲା ପୁଣ ଲୋ, ମୋ ଦୂତୀକେ ଶୁଣ, ମୋ କୁଟୁଣୀ ଶୁଣ। କପଟରେ ଭିକ୍ଷା ମାଗି କରି ସେହୁ, କପଟରେ ଭିକ୍ଷା ମାଗି କରି ସେହୁ। ସୀତା ଟାଣି ନେଲା ରଥ ପରକେ ଲୋ। ଆ କପଟ କରି ମତେ ମୁଇଁ କାହିଁ ଆଇନି ଗୋ ମା? ମତେ ଲାତ ବୋଲି ଲାତ, ମତେ ମାଡ଼ ବୋଲି ମାଡ଼, ଦେଲ କେଁ ମକ୍ସିରର ବାଘ। ତତେ ଲାତ ବୋଲି ଲାତ, ଆର୍ ମତେ ଭାତ ବୋଲି ଭାତ ଦେଲେ, କାଁ ବୋଲଛେ ଆମର ମଗଶିର। ଯା ରେ ଜୀବନ। ଆଗ ମତେ ଦେଲ ଅପମାନ। ଏ ମା କୃଷ୍ଣଚନ୍ଦ୍ର ଭଗବାନ, ଅଟେ ଗୋ ତୁମରି ନାମ। ମତେ ଦେଲ ଅପମାନ। ଯା ରେ ଜୀବନ, ଯା ରେ ଜୀବନ। ମରି ମୁରା ଗଲେ ମତେ ଆର୍ କିଏ ଦେବା ରେ? ଇ ଜୀବନ ଥିଲେ ନି ଥିଲେ କାଁ ଲାଭ ଗୋ ପିଲା? ଉଠା। ମା ଗୋ ମା, ଅଟା ଗୋଡ଼ ସବୁ ପଡ଼ିଗଲା ରେ ବୁଆ। ଦୁନିଆରେ ସବୁ କାମ କରବୁ, ଏନ୍ତା ଲଗାଲୁତରି କାମ ନାଇଁ କରବୁ। ମୁଇଁ ନା ଜିଇଥିଲେ ନି ଥିଲେ କାଁ ଲାଭ? ତୁଇ କାଁ ବେଲୁ? ଚାଲ ଗୋ ଦୂତୀ, ମୁଡ଼ା ମୁଡ଼ା ଟଙ୍କା, ମୁଡ଼ା ମୁଡ଼ା ପଏସା, ମୁଡ଼ା ମୁଡ଼ା ପଏସା ବେଲୁ। ବରଂ ଏନ୍ତା କୁଟନୀ କାମ ନାଇଁ କରବ ଗୋ ମାମୁ। ଜିଇଥିଲେ ଭିକ୍ଷା ମାଗି ପଛେ ଦିନ ନେବୁ ଆର୍ ଏନ୍ତା କାମ ନାଇଁ କରବୁ। ହେ ମା, ନାଇଁ କରେ ମୁଇଁ କୁଟନୀ କାମ। ହେ ନାଇଁ କରେ ମୁଇଁ କୁଟନୀ କାମ ଗୋ ମାମୁ। ଯା ରେ ଜୀବନ। ଅଧିକ ଜନମ ଗୋ ପିଲା ନାରୀ ଜନମ। ବୁଲି ବୁଲି ଦେଶ ଗ୍ରାମ ଗ୍ରାମ। ବୁଲି ବୁଲି ଦେଶ ଗ୍ରାମ ଗ୍ରାମ ଗୋ ମାମା। ଧିକ ଜନମ ଗୋ ପିଲା ନାରୀ ଜନମ। ମାମୁ ଗୋ, ବରଂ କେନ୍ ଆଡ଼େ ଯାଇକରି ଭିକ୍ଷା ମାଗି କରି ପଛେ ଖାଇବୁ, ଏନ୍ତା ଲଗାଲୁତରି କାମ ନାଇଁ କରବୁ। ଭିକ୍ଷା ମଗା ଟିକେ, ମତେ ଟିକେ ଶିଖାବୁ ତ ରେ। ତୋର ପଛେ ପଛେ ଯିମି ମୁଇଁ। ସଗଲି ଥାମେ ଯେନେ ପାଇଲେ ଧରିକରି ଆଇଲେ ଖୁଆମି। ମତେ ଟିକେ ଶିଖେଇ ଦେବୁ, ମୁଇଁ ମାଗମି। ସତେ ଆଗୋ ନାଇଁ କରେ ମୁଇଁ କୁଟୁନି କାମ, ନାଇଁ କରେ ମୁଇଁ କୁଟୁନି କାମ ଗୋ ମାମୁ। ଧିକ ଜନମ ଗୋ ପିଲା ନାରୀ ଜନମ। ଭିକ୍ଷା ମାଗି ପଛେ ନେବି ଦିନ, ଭିକ୍ଷା ମାଗି ପଛେ ନେବି ଦିନ ଗୋ ମାମୁ। ଧିକ ଜନମ ଗୋ ପିଲା ନାରୀ ଜନମ। ଆଗୋ କାନି ପନ ତମେ ଲାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ। ଯା, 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 ମାଗବୁ ଯା। ହେ କାନି ପନ ତମେ ଲାଇ, ଦ୍ୱାରେ ଦ୍ୱାରେ ମାଗିବି ଯାଇ ଗୋ, ଦ୍ୱାରେ ଦ୍ୱାରେ ମାଗିବି ଯାଇ। କୁଟୁମ୍ବ ମୋର କରିବି ପୋଷଣ, ହେ କୁଟୁମ୍ବ ମୋର କରିବି ପୋଷଣ ଗୋ ମାମୁ।